ରେଷ୍ଟ ନେଇଥିମୁ। ହଏ, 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 ହଏ। କଣ୍ଟିନ୍ୟୁ ଚଲୁଛେ ନ। ହଁ ଯେ। ଦେଖ ତ, ବିଶ୍ୱକର୍ମା ପୂଜା ଦିନୁ ଦେଖ ତ, ଆମେ ଅନ୍ନର ଦାହା ନାଇଁ। ନା, ଅନ୍ନ ନି, ଭାତ ବି ନି ଖାଇବାର ତୁମେ? ହଁ, ଆମେ ଅନ୍ନ ବଲବାର ଜିନିଷ ନି ଖାଇବାର। ଟୋଟାଲି ନାଇଁ। ମାର କାଣା ଖାଇକରି ବାଞ୍ଚିଛ ରେ ଏତ୍କି ଦିନ ତ? ମୁଇଁ ଖାଲି ଭାତ ମୁଠେ ମୁଠେ ଖାଏସି। ଆରୁ ପିଲା? ବାବୁ ଇଟା ଭୁଜା ଖାଉଛେ। ଛି ରେ! ହଁ। ହେ ଭୁଜା ଖାଉଛେ ବୋଲେ ଶୁଖି ଯାଉଛେ, କିର୍ମି ହଉଛେ ତାକେ। କିର୍ମି ହଉଛେ? ହଁ। ବେଲେ କାଣା ହିଙ୍ଗୁ ଖୁଆଲେ କେନ୍ତା ହେବା? ହିଙ୍ଗୁ? ହଁ। ହିଙ୍ଗୁ କାମ ନି ଦେବାର ନା ଗୋ, ଏବେ ଜାଣିଛୁ କି ନି? ହଁ। ତାର ମା କେ ପଚରା, ଉଷ ପଚରା, ତାର ମା ତ ଆଣି ଯେନ୍। ଓ, ହେତିର୍ କାଜେ ଶୁଖୁଛେ ବୋଲଛ? ହଁ। ବୋଲେ ଏଥର ପଶୁ ଡାକ୍ତର ନ ଟିକେ ଦେଖା। ହେ, ଛି ରେ! ହଁ? ପଶୁ ଡାକ୍ତର ଠାନେ କାଁ କରବୁ? ଟକମାନ ଠାନେ ନି ଦେଖଉଁ କାଁ? କାଁ ବୋଲି ଦେଖା, ମନୁଷ ପିଲାକେ କାଁ ବୋଲି ଦେଖବା ଗୋ ହେ? ହଏ ଗୋ, ଦେଖ, ମନୁଷ ପିଲାମାନକୁ ଯେନ୍ ସୁଜା ମାନେ ଦଉଛନ୍ ଯେ କିହାରି ଜର ତପ ଛାଡ଼ବାର୍ ନି। ଛାଡ଼ବାର୍ ନି, ଠିକ୍ କଥା। ସେମାନେ ଗୋଟେ ଛୋଟ ସୁଜା। ହଁ। ହେ ପଶୁ ଡାକ୍ତରଟା ବଡ଼ ସୁଜା। ମା ଗୋ। ହଁ। ଏତ୍କି ଦୂରେ ମାରବା ବୋ। କାଣ ସେ ବୋଲଛ? ଠିକ୍ ଅଛି। ଜଲଦି ଛାଡ଼ି ଯିବା। ହେନ୍ତା କେଁ? ହଁ। ହେ, କି କଲା କେନ? ହଇ, କି ତୁଇ ସେ ନି? ଦେଖା, ଦେଖା ବାବୁ, ମୁଇଁ ତମକେ ଦୁଖୀ ଚିହ୍ନି ନି ପାରୁଛେଁ ଯେ। ଆର୍ କାଣାକେ ଚିହ୍ନିବ? ତମେ ଆର୍ କାଣାକେ ଚିହ୍ନବ ଗୋ ଦୂତୀ? ହଁ, ମୋର୍ ଷାଠେ ଗଲା ଲାଠେ ଅଛେ। ଭତ୍ତା ପାଇଲ। ହଏ ଗୋ। 3500 ଭତ୍ତା ପାଉଛ। ହଁ। ଲାଷ୍ଟରେ ବୁଢ଼ା ବୁଢ଼ୀ ହେଲ ନ। ହଏ ଗୋ। ତମର ଆଁଖ୍ ତରା ତରା କେତରା ଖାଏଲା। ଛି ରେ, ଗର୍ଷ ଆଁଖି କେତରା ଖାଏସି କେଁ? ହେଲା, ଦେଖୁଛୁ। କେନ୍ତା ସେ ଚିହ୍ନି ନି ଚିହ୍ନି ପାରଲ ଆମକେ? ହଁ। ବୁଢ଼ା ବୁଢ଼ୀ ଦୁରୁଷ ନି ପୁରବାର ନ। ଓ, ଦୁରୁଷ ନି ପଡ଼ବାର ନ। ଆଚ୍ଛା। ବାବୁ ଗୋ। ବାବା। ତମର ରଜା ଘରର ପିଲା। ହଁ, ହଁ। ତମର ଚଲନ ବାଲା ଜିନିଷ ନାଇଁ ସକେ ଗୋ? ଓ, କାଁ ହେଲା ଆମର ଚଲନ ନାଇଁ ନ? ତିନି ପିଲା ଏକ ତ କିନି ମାହି ଅତର ଏକସନ୍ କେଁ? ଆମର ଚଲନ ନାଇଁ ନ ବୋଲୁଛ? ନାଇଁ ନ। ତମେ ହେ କଥା ବନ୍ଦ କର। କେନ୍ତା? ଆମେ କିଛି ନି ହେଲେ ବି, ଇ ଗାଁକେ ଆମେ କିଛି ନି ହେଲେ ବି 5 ବଜେ ନୁ ଆଇଲୁ। ହଁ। ହଁ। କିଏ ଗୁଟେ ଇ ଗାଁ ଲୋକ କହିଦଉ ତ, ଇ ପିଲାମାନେ ଏନ୍ତା ଖରାପ ପିଲାମାନେ ବୋଲିକରି। ସତ। ଆରେ ଇ ଗାଁ ଲୋକ ପଚର। ହଁ। ଇ ଦୁଇଟା ପିଲା ଏନ୍ତା ଖରାପ ପିଲାମାନେ ବୋଲିକରି। ହଁ, ବାକି ଗୁଟେ ଟିକେ ଖାଲି ମିଷ୍ଟେକ୍ କରିଦେଇଛୁ। କାଁ ହେଇଛେ କହ ତ? ଝାଡ଼ା କନୁ ଯେ ବାଟେ ହଗି ଦେଇଛୁ। ଏ ଗର୍ଷା। ବାଟେ ହଗି ମାରବେ ତତେ। ହେ। ବାବୁ ଗୋ। ଓ, ଓ। ଆଗୋ କି ପାଇଁ ଡାକିଲ ନିଶା ରାତି? ଏ ମୋର୍ କଲା ହାତୀ ରେ, କଲା ହାତୀ। ଏ ପିଲା, ମରିଗଲା ଆମେ। କେନ୍ତା ହେବା ଇଟା ବୋଲଛେ? କାଁ ହେଲା ମରିଗଲ ରେ? କାଁ ବୋଲି ବଞ୍ଚମା ରେ ପିଲା? ଆର୍ ବୁଦ୍ଧି ଅଛେ କେ? କାଁ ହେଲା ଗୋ ବାବୁ, କାଁ ହେଲା? ଆମକେ କଲା ହାତୀ ବନାଲେ ନ। ଯେ? ଆମର ମଞ୍ଚ ପିଠି ବସବେ। ଛି ରେ ଗର୍ଷ, ହାତୀ ବୋଲେ ମଞ୍ଚ ପିଠି ବସସନ୍ କେଁ? ହଁ। ଏବେ ହାତୀ ମାନେ ଯେନ୍ ଆନୁସନ୍ ଯେ କେନ୍ତା ବୁଲେ ଆନସନ୍, କେନ୍ତା ସିନେ ମଞ୍ଚ ପିଠି ବସାସନ୍? ହେନ୍ତା ବଇନ ନା, ବୁଝିଲ କେଁ? କାଣା ସିନେ? ଆଗ ଛୁଆ ମାନକେ ଭୁତାସନ୍, ମୋର୍ ସୁନା, ମୋର୍ ରଜା, ମୋର୍ ହାତୀ, ମୋର୍ ଘୋଡ଼ା। ଓହୋ, ବୋଲେ ଆମକେ ଭୁରତଉଛ। ଠିକ୍ ଅଛି। ଏ ମା କି ପାଇଁ ଡାକିଲ ନିଶା ରାତି? ଏ ମୋର୍ କଲା ହାତୀ ରେ, କଲା ହାତୀ। ଆଗୋ ଡାକ ଶୁନି ଦୁଲୁକିଲା ଛାତି। ଏ ଡାକ ଶୁନି ଦୁଲୁକିଲା ଛାତି, ଏ ମୋର୍ କଲା ହାତୀ ରେ, କଲା ହାତୀ। ଆରେ ସମାରୁ, ଏ ଯେତେବେଲେ ଦୂତୀ ବାହାରବା ନି କେଁ, ଏ ମୋର୍ ପିଲାଙ୍କର ମୁହଁ କେନ୍ତା ଦିଶେ ଦେଖ, କେନ୍ତା ଦିଶେ ଗୋ? ସେ ଭଇଁସ ମାନଙ୍କର ଥୁତୁନା ପୁଡ଼କି ଯିବା କି ଦିଶେ। ଏନ୍ତା ଆମଲି କରିଦେଇଛନ୍। ହଏ, ହଏ। ଆଗ ମୁହଁ ଟିକେ ଧୁଇବ ରା ବଜ। ହଁ, ହଁ, ହଏ। ହଏ, ହଏ, ହଏ। ଦେଖ ତ ମା ପୁର। ହଏ। ମାମୁ ଗୋ। ଓ! ଆ ଦେଖ ତ, କଥାରେ କହେସନ୍, ହଁ। ରଜାକେ କାଏଁ ଖଜା ଦୁକାଲ ବୋଲସନ୍। ବାସ୍, ବାସ୍। ତ ନନ୍ଦରାଜାଙ୍କର ପୁଅ, ମା ଜାଣା ମନ କଲେ ତାର୍ ଗୋଡ଼ ତଲକେ ଆବାର, କାଣା ତାକେ ଅଭାବ ହେଇଗଲା ରେ ପିଲା? ଏ ଅଭାବ ହେଇଛେ ବୋଲି ତ ତମକେ ଡାକ ଦେଇଛୁ ଗୋ। କିଏ ଜାଣେ ପରେ? ସତେ? ହଁ। ଏ ମା କିସ ଅଭାବ ତୋର ହୋଇଛେ ରେ ଦାମୋଦର ମା, ହୋଇଛେ ନନ୍ଦର କୁମର। ଆଗୋ କିସ ଅଭାବ ତୋର ହୋଇଛେ ରେ ଦାମୋଦର ମା, ହୋଇଛେ ନନ୍ଦର କୁମର। ଏ ବହନେ କହିଦିଅ ଝଟତି, ଏ ବହନେ କହିଦିଅ ଝଟତି, ଏ ମୋର୍ କଲା ହାତୀ ରେ କଲା ହାତୀ। ଦେଖ, ଚାନି ହଜାଲା ହେଇଛେ। ଆମର ମନ ଟିକେ ଖରାପ ଲାଗୁଛେ। ହେନ୍ତା କେଁ? ହଏ। ଏ ମା, ଶୁଖି ଯାଇଛେ ବଦନ, ଏ କହ ମୋର ନୀଲ ରତନ, ମା, କହ ମୋର ଗଣ୍ଠିରି ଧନ। କହେବାର୍ ଲାଗି ଆର୍ ମନ ଲାଗୁଛେ? ଆର୍ ସତେ। ଯେନ୍ ଥଣ୍ଡା ହଉଛେ ଯେ, ଏକଦମ ମୁହଁକେ କେନ୍ତା ଲାଗି ମତେ ବୁଢ଼ା ବୁଢ଼ୀ ଝାଲ ଦେଇ ଦଉଛି, ଦେଖୁଛୁ? ହଏ ମା। ଏ ମା, ଶୁଖି ଯାଇଛେ ବଦନ, ଏ କହ ମୋର ନୀଲ ରତନ, ମା, ଏ କହ ମୋର ଦୁଃଖୀରି ଧନ। ଆଗୋ ରାଜୁ ବଲେ ମୁଇଁ ସୁନାରୀ ଜାତି, ଏ ରାଜୁ ବଲେ ମୁଇଁ ସୁନାରୀ ଜାତି, ଏ ମୋର କଲା ହାତୀ ରେ କଲା ହାତୀ। ଏ ମା, ଦୂତିକା ବଇଲେ ମୋହନ ରାଜ, ଏ କି କାର୍ଯ୍ୟେ ସୁମରିଲ ମତେ ଆଜ? ଆହା, ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି? ହେ ଗୋପେ ରଙ୍ଗା ଅବତାର ଯହିଁ କି, ଗୋପାଲୁଣୀ ତୁଳେ ମୁହିଁ। ଆଗୋ କରି ନାଇଁ ରାସ ଆଜ ଯାଏ ବତ୍ସ। ଆଗୋ କରି ନାଇଁ ରାସ ଆଜ ଯାଏ ବତ୍ସ। ମାଗୋ। ଟିକେ ଗୋ ସଖୀ, ଗୋପୀମାନେ ହେଲେ ନାଇଁ ଗୋ, ହେ ଦେଖ ଗୋପୀମାନେ ହେଲେ ନାଇଁ। ହଇ କି ଦୂତୀସେନୀ। ହଇ କି କଲା କାହ୍ନୁ? ମତେ ପୂର୍ବରେ ବେଦ ବ୍ରହ୍ମା କହିଥିଲେ। କାଁ ତୁମର ବଡ଼ମା କାଁ ବୋଲିଥିଲେ? ଆଗ ବଡ଼ମା ନେ, ସେ ବ୍ରହ୍ମା ବେଣୀ। ମୁଇଁ ତ ବଡ଼ମା ବାଗି ଶୁଭଲା ରେ। ଆଗ ତୁମେ ତେଲ କେନେ ଦେସ? ମୁଇଁ କେଁ? ଆଠୁଥି। ଆଠୁଥି ନି ଦେବ, ନଖମୁଡ଼ିଥି ତେଲ ଦେବ ଯେ ଆର୍ଥିଂ ବାହିନୀ ଯେ। ତତେ ସରମ ନି, ବୁଢ଼ା ବୁଢ଼ୀ ଲୋକ ଜାନୁଛୁ। ହଇ କି ଦୂତୀସେନୀ। ବାବା। ମତେ ପୂର୍ବରେ ବେଦ ବ୍ରହ୍ମା କହିଥିଲେ। କାଁ ବୋଲିକରି? ଦ୍ୱାପର ଯୁଗେ ନରହରି ରମ୍ଭିବୁ 16 ସହସ୍ର ଗୋପନାରୀ। ହଁ। ହେଲେ ସେ 16 ସହସ୍ର ଗୋପନାରୀ ତ ଗୋପନାରୀ ଗୋ ଦୂତୀ, ଯମୁନା କୂଲକେ ଯାଇଥିନୁ ସୁଖା ମୁରି ଗଲାନି ଦେଲେ ଆମକେ କିଏ? ସତେ ମତେ ହେନ୍ତା ମୁଇଁ ବୁଝି ନି ପାରେ ଗୋ ବାବୁ। ଆଗ ଦୂତୀ। ଯେନ୍ କଥା କହ ମତେ ଖୁଲା ଖୁଲି କରି କହ। ଖୁଲା ଖୁଲି। ଯେନ୍ କଥା କହବ ବୋ, ମତେ ଖୁଲା ଖୁଲି କରି କହ ବୋଲଛେ। ଏ, ଗଡ଼ସ କାଣା ଖୁଲବୁ? ଖୁଲି ଖୁଲା କରି କହ, ଖୁଲା ଖୁଲି କରି କହ। ଛି ରେ, ହେନ୍ତା ବୁଝଛ କେ ତମେ ରେ ଦୁଇଟା? ଆରେ, ଆମେ ସବୁ ଖୋଲୁଛୁ ଏଇଟା। ଓଏ, ଆଗ କଥାକେ କ୍ଲିୟର ସେ ଖୁଲା ଖୁଲି କହ ବୁଝା, କ୍ଲିୟର, କ୍ଲିୟର, ଗୁଟା ଗୁଟା। ଦିଲ ଖୋଲି କରି କହ ବୋଲଛି। ଓ। ଜାନୁଛେ ମନର କଥା ଆର୍ ଜାନବା କିଏ? ହୋଏ। ଆର୍ ଭିତରେ ଭିତରେ ଚୋର ସମୁଛେ ଦୂତୀ, ଶୀତେ ଯୁଛେ ଦେହେ। ଶୀତେ ଯୁଛେ ଦେହେ। ହଁ, ହଁ। ଓ। କହିଦେମି ନା। ଏ ଆବୁ। ଓ। କହିଦେମି। ହଁ, ହଁ। ହି କର୍ମେ ଯାହା ଲେଖିଛେ ବିଧାତା ଗୋ ଦୂତୀ, ମୁଇଁ ମରିଗଲେ ବନେ ହେତା। ଓଏ ହୋଏ, ଦେଖ ତ, ଦେଖ ତ, ଦେଖ ତ। ଏ ବୁଆ, ଇନା ନି ମର୍। ଇ ଗାଁ ଥି ତୋତେ କିଏ ଫିକବା? ମାମୁଁ ଗୋ, ହେଁ? କଥାରେ ଅଛେ। ହଁ। 64 ଯୋନି ପାର ହେଲେ କରି ମଣିଷ ଜନ୍ମ ମିଲସି। ହୟ, ହୟ। ଏଡ଼କି ଅମୂଲ୍ୟ ଜୀବନ ତମେ କାହା ହାରି ଦେବ ପିଲା? ନେ, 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 ନେ। 56 କୋଟି ଜୀବରୁ ମାମୁଁ ଶ୍ରେଷ୍ଠ ହଉଛେ ମଣିଷ ଜନ୍ମ। ଏତ୍କି ଲୋକ ଆମେ ଉପବାସରେ ଅଛୁଁ, ଆମକେ ଭେଜାଲ କରବା ଇ। ମା ଗୋ, ବଦନାମ ହେବା, କେସ୍ ମୁକଦମା ବି ହେଇଯାଇପାରେ। ହୟ। ସଖା, ଦେଖ, ହଁ। ତୁମର ଦ୍ୱାରା ବି ସେ କାମ ନି ହେଇପାରିଲା, ମୋର ଦ୍ୱାରା ବି କାମ ନି ହେଇପାରିଲା। କାଁ କରବୁ ବାବୁ? କି ଠେଙ୍ଗୁଆ ଠେଙ୍ଗୁଆ ଥାଇକରି ଯେ ଆମର ଦ୍ୱାରା କାମ ନି ହେଇପାରିଲା ବେଲେ ଆମର ଜୀବନ ଥାଇକରି ଲାଭ କାଣା? ସତ୍ କଥା ସେଟା। ଗୁଟେ ମାଇକିନାର ହାତକେ ଆମେ ଫେର ଆସ କନା। ହୟ, ହୟ, ହୟ। ବେଲେ ଆର୍ ଜୀବନଟା ରଖମା କେ? ଦରକାର ନି ନ। ବାহ। ଆଗୋ ଦୂତୀ। ବାବା। ଇ ଭାଗ୍ୟ ଯାହା ଲେଖିଛେ, ହେ ଭାଗ୍ୟ ଯାହା ଲେଖିଛେ ବିଧାତା ଗୋ ଦୂତୀ, ମୁଇଁ ମରିଗଲେ ବନେ ହେତା। ଆହା। ହି କର୍ମେ ଯାହା ଲେଖିଛେ ବିଧାତା ଗୋ ଦୂତୀ, ମୁଇଁ ମରିଗଲେ ବନେ ହେତା। ଦେଖିଛେ ସପନ ମୋ ନାରୀ ରତନ, ଦେଖିଛେ ସପନ ମୋ ନାରୀ ରତନ। ହି ବେକେ ଛୁରୀ ହେଲେ ମାରି ଦେତା ଗୋ ଦୂତୀ, ମୁଇଁ ମରିଗଲେ ବନେ ହେତା। ମାଗୋ, ମାଗୋ, ମାଗୋ। ଭାଗ୍ୟ ଯାହା ଲେଖିଛେ ବିଧାତା ଗୋ ଦୂତୀ, ମୁଇଁ ମରିଗଲେ ବନେ ହେତା। ହଏ ଗୋ ଦୂତୀ, ମୁଇଁ ମରିଗଲେ ବନେ ହେତା। ହେ ଯମୁନାର କୂଲେ କଦମ୍ବର ମୂଲେ ଦେଖିଅଛେ ମୁଇଁ ଜଣେକେ ଗୋ ଦୂତୀ ସଇ, ଦେଖିଅଛେ ମୁଇଁ ଜଣେକେ। ଯମୁନାର କୂଲେ କଦମ୍ବର ମୂଲେ ଦେଖିଅଛେ ମୁଇଁ ଜଣେକେ ଗୋ ଦୂତୀ ସଇ, ଦେଖିଅଛେ ମୁଇଁ ଜଣେକେ। ମତେ ଦେଖି କରି ମୁଲୁର ମୁଲୁର କରି, ମତେ ଦେଖି କରି ମୁଲୁର ମୁଲୁର କରି ଗୋ ମୁଲୁର ମୁଲୁର କରି। ଦେଖ ତ ଟିକେ ବାଗୁର ହସି ଦେଲା ଗୋ ଦୂତୀ, ମୁଇଁ ମରିଗଲେ ବନେ ହେତା। ଭାଗ୍ୟ ଯାହା ଲେଖିଛେ ବିଧାତା ଗୋ ଦୂତୀ, ମୁଇଁ ମରିଗଲେ ବନେ ହେତା। ହଏ ଗୋ ଦୂତୀ, ମୁଇଁ ମରିଗଲେ ବନେ ହେତା। ହଇ କି ଦୂତୀ ସେନି? ହଏ କି କଳାକାନୁ? ଆଲେ କାହାର କଥା ତୁମେ ଜାନି ପାରଲ କହୁଛେଁ ଯେନ୍? ମାଗୋ, ମାଗୋ, ତାର ଥଲକୁଲ ନାଇଁ, ପେପା ନାଇଁ, ପିଲା ମତେ କ୍ଲିୟର କ୍ଲିୟର କହ। ଫେର୍ ବି ନାଇଁ ସୋର୍ ପାଇଲ? ନାଇଁ ଗୋ। ହେ ଦୂତୀ ସଜନୀ ଗୋ, ଆଜିର କଥାଟା ମତେ ଗୋ ବାଧୁଛେ। ମାଗୋ। ହି ଗୁପର ଗୁମାନୀ ଗୋ, ଆଜିର କଥାଟା ମତେ ଗୋ ବାଧୁଛେ। ହଏ, ହଏ। ଯମୁନା କେ ରାନୀ ଆସିଥିଲା ପାନି ଗୋ, ଆସିଥିଲା ପାନି ଗୋ, ଆସିଥିଲା ପାନି। ମତେ ଦେଖି କରି ହସି କେ ଦେଇଛେ ଗୋ, ଆଜିର କଥାଟା ମତେ ଗୋ ବାଧୁଛେ। ହଏ, ହଏ। ଦୂତୀ ସଜନୀ ଗୋ, ଆଜିର କଥାଟା ମତେ ଗୋ ବାଧୁଛେ। ହେ ଗୁପର ଗୁମାନୀ ଗୋ, ଆଜିର କଥାଟା ବାଧି କେ ଯାଉଛେ। ହଏ କି ଦୂତୀ ସେନି? ହଏ କି କଳାକାନୁ? ଆର୍ ସେ ଯମୁନା କୂଲକେ ଯାଇଥିନୁ। ହଏ। ସେଇ ଗୋପୀଙ୍କ ମେଳେ ମୋର ରାଧା ମାଇ ଗୁରା ଯମୁନାକେ ସ୍ନାନ କରିଥିଲେ। ହଏ, ହଏ। ତାଙ୍କର ରୂପ ଯୌବନ ଦେଖଲା ବେଲେ ଆର୍ ମୋର ମନ ଥାବେ ନାଇଁ ଗୋ ଦୂତୀ, ଖାଇସାରଲେ ଭୋକ୍ ନି ଲାଗବାର। ହଏ। କି ଶୁଇକରି ଉଠଲେ ଝୁମରା ନି ଲାଗବାର। ମୁଲ୍ହେ ନି। ଖଟ ବଲି କରି ଶୁଇବାର ନି। କି ପଟିରେ ଶୁଇଛାଁ ଆର୍ ତଲେ ହେଇଟି ପଡୁଛାଁ ଆଜି। ମାଗୋ। ହଁ, ହେନ୍ତା ଦୁଃଖ ହେ। କାଁ ଝୁମରା ଝୁମରୁରେ ତୁଇ କେନ୍ତା କରୁଛୁ? ମୋର୍ କଥା ଆର୍ ନି କହନ, ମୁଇଁ ତ ଶୁଏ ନି, ଖଟୁ ତଲକେ, ତଲୁ ଖଟକେ, ଖଟୁ ତଲକେ, ତଲୁ ଖଟକେ, ତଲୁ ଖଟକେ। ହେଲା କଥା ମାନେ। ଏନ୍ତା କରି କରି ସକାଲ ପଙ୍ଗ କରସି। ତାହେଲେ ତୁମେ ଯାଇକରି ସେ ମୋର୍ ମାଇ ଘରକେ ଆନିଦେବ କେଁ ବୋଲିକରି ତୁମକେ ଡାକ ଦେଇଛୁ। ବାସ୍, ବାସ୍, ବାସ୍। ମାଗୋ, ମାଗୋ, ତୁମେ ହେତେ ମତେ ଏଇ ଗାଁକେ ଡାକିଛ ସାଲେପାଲି। ନାଇଁ, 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 ନାଇଁ। ଆଜ୍ଞା, ଖଟା ଟିକେ ଆମର ନି ମିଲେ, ଟମାଟର ରେଟ୍ ହେଇଛେ ବଲାଙ୍ଗୀର ତରେ ବୋଲତ, ଆର୍ ଖଟା ଟିକେ ଦିଅ ବୋଲତ। ଆଜ୍ଞା, କଞ୍ଚା ମିର୍ଚା ଗୁଟେ ଦେଉନ୍ ତ, ଖଟା ଟିକେ ଖୁଟବାର ଅଛି। ଖୁଟବାର ଅଛି। ଓଏ, ମୁଇଁ ଯେ କାଁ ବୋଲୁଥିଲି ଜାନିଛ ରେ ପିଲାମାନେ? ମା ଶିବରାତ୍ରି ଯାତ୍ରା ହଉଛେ। ହଁ, ହଁ। ମାଗୋ, କେତେ କେତେ ମିଠା ସିଠା ସାମାନ ମୋର୍ ଛୁଆମାନଙ୍କର ଲାଗି ଘିନି ଦେବେ ଗାଁ ଲୋକ ବୋଲୁଥିଲି ରେ। ଦେଖୁଛୁ? କେଡ଼େ ଆଶ। ଆଶା ଦେଖ ତ, ଇତାର ଆଶା। କେଡ଼େ ଆଶା। ଆଗ କଥାତି ଅଛେ, ମୁନୁଷ ମଲା ଆସେ ଆର୍ ପଣକା ମଲା ପରେ ଫାସେ। ଦେଖୁଛୁ? ହେତେ ତ ଆମେ ବି ଆସ୍ତେ କରି କରି ତମକେ ଡାକ ଦେଇଛୁ। ସତେ? ହଁ, ହଁ। ବାବୁ ଗୋ। ଓ, ଓ। ତୁମେ ଯଦି ମୋର ଗୁଟେ କଥା କହିଦ, ମୁଇଁ ଯିମି ଗୋ ଗେହ୍ଲା। ଗୁଟେ କଥା ପଚରାମି, କହି ପାରବ ବୋଲେ ମୁଇଁ ଯିମି ଗୋ। ଗୁଟେ କଥା। ନା ରେ, 4 ବାଇଲା କେନ ରେ? ଯେ ଯିବ ତ? ବାଇଲା ନା? 4:30। ଯିବ ତ? ହେଁ? ଯିବ ତ? ହଁ, ଆମର କଥାରେ କହିଲେ ଯିମି। କଥା ଗୁଟେ, ଯଦି ଯିବ ବୋଲେ ନିକା, ଗୁଟେ କାଁ କାଜେ? ଏକଦମ ଗୁଟେଟା। ନାଇଁ ଦୁଇଟା, ନାଇଁ ଚାରଟା, ନାଇଁ ଛଅଟା, 10ଟା ତକ୍ ବି କହ। ବାକି ଯୋଉଥିବାର କଥା। ଗଡ଼ସା 10ଟା ବସ ଟାଇମ୍ ଅଛେ କାଁ ରେ ଆରୁ? ହଁ। ଫେର୍ ବସ୍ ଗାଡ଼ି ଆବୋ ସରକେ ଯିବା ବାଟରେ। ଏ ଲକ୍ଷ୍ମୀ ବସ୍। ଇ ବାଟେ ଯିବା। ବୋଲେ ଇ ସରକେ ପଲାବା। ମାମୁଁ ଗୋ, ଏ ମତେ କହିଦେବ ଖୁଲା ଖୁଲା। ହଁ, କହ, କହ। ମତେ କହିଦେବୁ ଖୁଲା ଖୁଲା ରେ ଗୋପ। ଏ ନନ୍ଦର ବଲା ରେ ଗୋପ, ବଏଁସି ବାଲା। ମତେ କହିଦେବୁ ଖୁଲା ଖୁଲା, ମତେ କହିଦେବ ଖୁଲା ଖୁଲା ରେ ଗୋପ। ନନ୍ଦର ବଲା ରେ ଗୋପ, ଗଉଡ଼ ପିଲା। ନା ରେ ସମାରୁ। ଯେତେବେଳେ ପିଲା ପ୍ରଥମ ଷ୍ଟେଜକେ ଆଇଥିଲେ, ହଁ, ହଁ, ହଁ। ଶ୍ରୀକୃଷ୍ଣ ତିନି ଅକ୍ଷର ବୁଝଉଥିଲେ। ହଁ, ହଁ। ହେଁ? ହଁ। ଯେ କାଁ ବୋଇଲେ? ଶ୍ରୀ ଅକ୍ଷରେ ଶେଷ ଦେବ ନାମକୁ ବହିଲି। ଆଚ୍ଛା। ଶିଆଳି ଲତାରେ ଦିନେ ଦୋଲି ଖେଲୁଥିଲି। ହଁ, ହଁ। ସେ ଶବର, ହଁ। ଶବର ବିନ୍ଧିଲା ଅର୍ଘା ଶର ବୋଲିଥିଲେ। ଆଚ୍ଛା, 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 ଆଚ୍ଛା। ପିଲାକେ ତ ଶର ମାରିଦେଲେ। ହଏ। ହେଁ, ସେ ଶବରଟା ମାରିଦେଲା। ହଁ, ହଁ। ତାଙ୍କର ତ ପିଣ୍ଡରୁ ପ୍ରାଣ ଛାଡ଼ିଗଲା। ହଏ। ହେଁ? ହଏ। ଖାଲି ପିଣ୍ଡରୁ ପ୍ରାଣ ଛାଡ଼ିଗଲା ବୋଲେ ହେବା କେଁ? ନାଇଁ ହେବା ରେ। ମାମୁଁ। ଓ। କେନ୍ ତିଥି ନକ୍ଷତ୍ର ବାର ଦିନରେ ଶ୍ରୀକୃଷ୍ଣ ଭଗବାନ ଦେହ ତ୍ୟାଗ କରିଥିଲେ? ଆଚ୍ଛା, ଆଚ୍ଛା, ଆଚ୍ଛା। ରାତି କି ଦିନେ କି ପଙ୍ଗପଙ୍ଗିଆ କି ସକାଲେ କି ବେଲା କି? ଆଚ୍ଛା, ଆଚ୍ଛା। କେତେବେଳେ ତାଙ୍କର ପ୍ରାଣ ଛାଡ଼ିଥିଲା? ଟାଇମଟା କହେବେ। ଆଚ୍ଛା, ଆଚ୍ଛା, ଆଚ୍ଛା। ମାମୁଁ ଗୋ। ଓ। ମାମୁଁ। କହିଦେ। ଆଗୋ ଯେତେବେଲେ ଏ ଶରୀର ଛାଡ଼ିଲ ହେ ଚକ୍ରଧର ମା, ଛାଡ଼ିଲ ନନ୍ଦର କୁମର। ଆଗୋ ଯେତେବେଲେ ଏ ଶରୀର ଛାଡ଼ିଲ ହେ ଚକ୍ରଧର ମା, ଛାଡ଼ିଲ ନନ୍ଦର କୁମର। ମତେ ବୁଝାଇ ଦେବଟି ଭଲା, ଏ ମତେ ବୁଝାଇ ଦେବଟି ଭଲା ରେ ଗୋପ, ଏ ନନ୍ଦର ବଲା ରେ ଗୋପ, ଗଉଡ଼ ପିଲା। ମାମୁଁ ଗୋ, ଆଗୋ କେଉଁ ତିଥି ଯେ ନକ୍ଷତ୍ର ହୋଇଥିଲା ହେ ଅଚ୍ୟୁତ ମା, ହୋଇଥିଲା ହେ ଅଚ୍ୟୁତ। ଆଗୋ କେଉଁ ତିଥି ଯେ ନକ୍ଷତ୍ର ହୋଇଥିଲା ହେ ଅଚ୍ୟୁତ ମା, ହୋଇଥିଲା ହେ ଅଚ୍ୟୁତ। ଏ ସନ୍ତୋଷ ପଚାରେ ଗଉଡ଼ ପିଲା, ସନ୍ତୋଷ ପଚାରେ ଗଉଡ଼ ପିଲା ରେ ଗେହ୍ଲା। ତିଥି ନକ୍ଷତ୍ର ଦିନ ବାରରେ କୃଷ୍ଣ ଭଗବାନ ଦେହ ତ୍ୟାଗ କରିଥିଲେ। ରାତି ମରିଥିଲେ, ଦିନେ ମରିଥିଲେ କି ବେଲାକେ, କେତେ ସମୟରେ ମରିଥିଲେ? ସେ ସମୟର ନାଁ ବି କହେବା। ସମୟର ନାଁ ବି କହେବା। କାଏଁ ଦିନେ ବି କହେବା। ଇଲା ସମାରୁ, ଇଟା ଦୂତୀ ଘରେ ଆମକେ କାଣା ଭାବୁଛନ୍ ବୋଲଛେ? ହେନ୍ତା କଥା ମାନେ ଗୁଟେ କୁହାଯାଏସି? ନାଇଁ, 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 କାଁ ବୋଲଛେ ସାର୍? ନାଇଁ, ନାଇଁ, କେତେବେଲେ କିଏ ମରବା ଯେ କହି ପାରବା? ହେନ୍ତା କଥା ମାନେ, ଆଗ ନା ଗୋ ଦୂତୀ। କାଏଁ ହେଲା? ତମେ ଆର୍ କଥା ମାନେ ଆମକେ ନି କିଛି ନାଇଁ, ନାଇଁ, କାଁ ବୋଲମି କହ ତ? କାଁ ବୋଲଛେ ତୁଇ? ତମେ କେତେ ସମୟରେ ମଲ, କେତେ ଜଣେ ତ ମରବା ଯେ କାଣା ଗୁଟେ ଜାନବା ସେ? ସବୁ ଜାନସନ୍, ହେଲେ କହି ନି ପାରେ ମୁଖେ। ନାଇଁ, ତମେ ଆର୍ ଭଲ୍ କଥା ପଚରେଥିତ ଆମକେ। କାଁ ବୋଲି, କାଁ ବୋଲି? ତମେ ଆମକେ ଖୁସିରେ ଡାକିଥିତ। ହଏ ଗୋ। ଆଗୋ ବାବୁ ମାନେ, ଏ ସୁର ତମେ ଯେନ୍ ଚାଷ ବାଡ଼ି କଲ, ତମର କପା କେନ୍ତା ହେଲା? ହଁ। ହେଁ? ତାପରେ ସେ ତମର କପାନେ ଯେନ୍ ଗୁଟେ ଗୁଟେ ଝୁନଗା ଦେଇଥିଲ, ଝୁନଗା କେତେ ପାଇଲ? ମାଗୋ। ଆର୍ ସେ ଲାଷ୍ଟ ଆଡ଼େ ଯେନ୍ ବର୍ଷାଟେ ହେଲା, ଝୁରି କେତେ ମାଇଲ? ବେଶ। ଗଡ଼ ଶୁଆ ଝୁରି ମରା କଥା, କପା ତୁଲା କଥା କହେମି କାରେ? କହବାର କଥା। ହଏ, ହଏ। ତମେ କେଭେ ମଲ, କେତେ ସମୟରେ ମଲ, କେନ୍ ଦିନେ କାଏଁ ଦିନେ ମଲ, ଯେ କେନ୍ ତିଥି, କେନ୍ ନକ୍ଷତ୍ରରେ ମଲ? ଜଣେ ମରିଯିବା ଯେ କାଏଁ ସୋରଟେ ପାଇବା ଯେ ଫେର୍ ଆମେ କହିଯିମୁ ଫେର୍। ଆଗୋ, ପିଲା କାଁ ବୋଲୁଥିଲେ? ହଁ। ମୋ ନାମ ମତେ ଅଗୋଚର, କାହୁଁ ଜାଣିବେ ନର ଛାର। ହଁ। ହେଁ? ହଁ। ସହସ୍ରେକ ନାମ ଅଛି ମୋହରି ବୋଲୁଥିଲେ କି ନି? ହଏ। ପିଲା ନିଜେ କହୁଥିଲେ, ହେଲେ କେନ୍ତା କେନ୍ତା ହଉଛେ ଗୋ? ହେଲେ କାଁ ବୋଲସନ୍? ମାମୁଁ, ଜାନି ପାରିଲୁ ତୁଇ? ହେଁ? ତୋ ବାକ ତୁ ରକ୍ଷା କର, ଅସତ ନୋହେ ସୌଦାଗର। ନିଜେ କହିଥିଲେ କାଁ ହେଲା, କେନ୍ତା କରି ରେନୁଛ ଇହାଦେ ଗୋ ବାବୁ? ପିଲା। ହେଟା ଛୁଆ ବେଲର କଥା, କେନ୍ ଖେଚଡ଼ଟେ କରିଦେଲା, କେନ୍ତା ହେଲା? ହେଟା କେ ଘା ତମେ ଧରୁଛ? ହଏ, ହଏ, ତୁଇ ଚିହ୍ନଛୁ ସବୁ। ତମେ ପୁରା ବୁଢ଼ା ବୁଢ଼ୀ ହେଲନ ଗୋ। ବେଶ, ବେଶ। ତମେ ପୁରା ପୂର୍ବର ବୁଢ଼ୀ ପରେ ଗୋ। ହଏ, କାଁ ହେଲା ଗୋ, ମୋର ବୁଢ଼ୀ। ଆର୍